ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଭଲ୍ ହେଇକରି ଥିବେ। ଆମେ ବି ସମସ୍ତେ ଭଲ୍ ହେଇକରି ଅଛୁଁ। ଆଉ ଭିଡ଼ିଓଟା ଲାଷ୍ଟ ଯାଏଁ ଦେଖବେ, ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବେ। ଆଉ ଯେ ବି ନୂଆ ଦେଖୁଛନ୍ ନିକେଁ, ସବସ୍କ୍ରାଇବ୍ କରିଦେବେ ଆଉ ସେୟାର ବି କରିଦେବେ। ଆଉ ଦେଖୁନ୍, ବେବି ଇଟା ବାହାରେ ଇଟା ଝାଡ଼ୁ ଧରି ବୁଲୁଛେ। ଆଉ କିନି ମୁଇଁ ସକାଲୁ ଇଟା ଦେଖୁନ୍ ରାନ୍ଧି ପକଉଛେଁ। ତାର୍ ବାପା ଭାତ୍ ନେଇକରି ଯିବେ ତ ହେଥିର୍ଲାଗି ରାନ୍ଧବାର୍କେ ପଡୁଛେ। ଆଉ ଏକାଥରେ ମୁଇଁ ରାନ୍ଧି ଦଉଛେଁ। ଆଉ ଦେଖୁନ୍, ଏଥିରେ ମୁଇଁ ଆଲୁ ସିଝେଇଛେଁ ଆଉ ଇଟା ସୋୟାବିନ୍କେ ଗରମ୍ ପାନିରେ ଟିକେ ବତୁରେଇ ଦେବି। ଗରମ୍ ପାନିରେ ବତୁରେଇ ଦେଲେ ନିକେଁ ବଢ଼ିଆ ଫୁଲି ଯେସି ଆଉ ଭଲ୍ ଲାଗ୍ସି ଗରମ୍ ପାନିଥି ବତୁରେଇକିରି ରାନ୍ଧଲେ। ଆଉ କିଛି ପରିବା ନି ଆନବାର୍ ତାଲି ମୁଇଁ ତ ଦୁକାନ୍ ନି ଯାଏ, ଯେନ୍ଟା ବୁଲେଇ ଆନଲେ ଖାଲି ରଖ୍ସି। ଆଉ ଦେଖୁନ୍, ଇଟା ଭାତ୍ ବି ସିଝିଗଲାନ। ଗାଲି ଦେଲି ଭାତ୍। ଦେଖୁନ୍, ଏନେ ମସଲା ବି ହେଇଗଲାନ। ଇଟା ସୋୟାବିନ୍କେ ଇଟା ଧୁଇ ଧୁଆ କିନା ରଖିଥିଲି, ଇଟା ଦେଇଦେଲି। ଆଉ ଆଲୁ ବି ମାନେ ଚୋପା ଛଡ଼େଇ ସାରିଲିନ। ଦେଖୁନ୍, ସାଙ୍ଗେ ସାଙ୍ଗେ ତରକାରୀ ହେଇଯିବା। ସକାଲେ ରାନ୍ଧି ଟିକେ ଜଲ୍ଦି ଜଲ୍ଦି ରାନ୍ଧବାର୍ ଥିସି, କାଁ ହେଲା କି ମାନେ କାମ୍ ମାନେ ସବୁ ଥିସି, ତ ଟିକେ ଜଲ୍ଦି ଜଲ୍ଦି ରାନ୍ଧବାର୍ ଲାଗି ପଡ଼୍ସି। ତ ମୁଇଁ ଭାବଲି ଆଲୁ ସୋୟାବିନ୍ ରାନ୍ଧିଦେଲେ ଜଲ୍ଦି ହେଇଯିବା, ତ ଇଟା ରାନ୍ଧି ଦଉଛେଁ। ଆଉ ଟିକେ ଭାଜିଦେବି ଭଲସେ। ମୁଇଁ ନିକେଁ ଲଙ୍କା ପାଉଡ଼ର ବହୁତ କମ୍ ଦେସି, ତ କଲର୍ଟା ଟିକେ ଭଲ୍ ଦେଖା ନାଇଁ ଯାଉଥିବା, କିନ୍ତୁ ଖାଇବାର୍ ଲାଗି ଭଲ୍ ଲାଗ୍ସି। ମାନେ ବେବି ଲାଗି ବୋଲିକିରି ଟିକେ ଲଙ୍କା କମ୍ ଦେବାର୍ ଲାଗି ପଡ଼୍ସି। ଆଉ କିନି ହେଇଗଲା, ଭଲସେ ଭାଜି ହେଇଗଲା। ତ ଇହାଦେ ପାଏନ୍ ଦେଇଦେଲି ଯେତ୍କି ଦେବାର୍ କଥା। ବେଶୀ ପାଏନ୍ ନି ଦିଏଁ, ବେଶୀ ଝୋଲ୍ ନି କରେ। ବେଶୀ ଝୋଲ୍ ଦେଲେ ବି ଭଲ୍ ନି ଲାଗେ। ତ ଇଟା ହେଇଗଲା। ଫିର୍ ଏଟା ଟିକେ ଗରମ ମସଲା ମୁଇଁ ପକେଇ ଦଉଛେଁ। ଆଉ ଏନ୍ତା ହିଁ ରାନ୍ଧସି ମୁଇଁ ସୋୟାବିନ୍ ବଡ଼ି। ଆଉ ରେଡ଼ି ହେଇଗଲା ଭାତ୍ ତୁନ୍। ଦେଖୁନ୍, ଏଟା ବେବିର ଏଟା ବାଦାମ ଦୁଇଟା ଆନିକିରି ଏଟା ଫୁଲୁଛେ। ଡବାରେ ବାଦାମ ଥିଲା କିନି, ବାହାର କରବାର୍ ଲାଗି କହେଲା, ତ ବାହାର କରିଦେଲି। ଏଟା ଫୁଲୁଛେ ଦେଖୁନ୍, ଖାଲି ଫୁଲି ପାରସି, ଖାଇ ନି ପାରେ ବାଦାମଟା। ଏଟା ତାର୍ ବାପା ବସଲେ ଖାଇବାର୍ ଲାଗି। ଆଉ ଦେଖୁନ୍, ତାର୍ ବାପା ଖାଇବାର୍ ଲାଗି ବି ନାଇଁ ଦିଏ। ମାନେ କାମ୍ ଯିବେ ବୋଲି ଜାନିଛେ ତ ସେ ବହୁତ ହରକତ୍ କରସି, ତାର୍ ବାପାକେ ବହୁତ ବି ହଇରାଣ କରସି। ଦେଖବେ, ଖାଇବାର୍ ଲାଗି ବି ନାଇଁ ଦିଏ ସେ। ମୁଇଁ ଡାକଲେ ହେଲେ ନିକେଁ ମନେ ନି ଆସେ, ତ ମୁଇଁ ହେଥିର୍ ଲାଗି ନି ଡାକେ, ଛାଡ଼ି ଦେସି ତାକେ। ତାର୍ ବାପା ଥିଲେ ମୋର୍ ନେ ଆସି ନି ଖୁଜେ। ତାର୍ ବାପା ଖାଇସାରଲେ ନିକେଁ କାମ୍ ଯିବେ ଭାତ୍ ନେଇକିନା। ଦେଖୁନ୍ କେନ୍ତା କରୁଛେ। ଦେଖୁନ୍, ଡଲ୍‌କେ ଖୁଆ ବୋଲି କହୁଛେ ତାର୍ ବାପାକେ। ଇଥିର୍ ଲାଗି ବେବିର ମୁଇଁ ସବୁ ଭିଡିଓ ଛାଡୁଛେଁ, କାଁ ହେଲା କି ପରେ ମାନେ ଯେତେବେଲେ ତୁଇ ଏନ୍ତା କରୁଥିଲୁ କହେଲେ ପରେ ବିଶ୍ୱାସ ନି କରବାର୍ ନା, ତ ମୁଇଁ ହେଥିର୍ ଲାଗି ତାର୍ ଭିଡିଓ ଛାଡୁଛେଁ। ତ ପରେ ଦେଖବା ମୁଇଁ କେନ୍ତା କରୁଥିଲି ବୋଲି। ଆମ୍‌କେ ମନ୍‌କେ ଯେନ୍ତା କହେସନ୍ ଆମର୍ ବାପା ମା ମାନେ, ଏନ୍ତା କରୁଥିଲ ଛୋଟ୍ ଥିଲ ବେଲେ, ଆମେ ବିଶ୍ୱାସ ନି କରୁ, ହେ ବାଗିର୍ କଥା ଏ। ତ ତାର୍ ଭିଡିଓଟା ସବୁ ରହେଲା, ତ ସେ ଦେଖବା କେନ୍ତା କରୁଥିଲା ଯେ ଛୋଟ୍ ବେଲେ। ଆଉ ଛୋଟ୍ ବେଲର୍ କଥା ତ ମନେ ନି ପଡ଼େ ନା, ଆମର୍ କେନ୍ତା ମନେ ନି ପଡ଼ବାର୍ ହେ ବାଗିର୍। ତ ଇଟା ସବୁ ଦେଖବା ଆଉ ଜାନବା ମୁଇଁ କେନ୍ତା କରୁଥିଲି ବୋଲି। ଆଉ ଇଟା ତାର୍ ବାପା ଗଲେ, ତ ଖାଇକିରି ଦେଖୁନ୍ କେନ୍ତା ଛିନ୍‌ଛତର୍ କରିଛନ୍। ଏଇଟା ସଫା କରୁଛେଁ ବେଲେ ମୁଇଁ ସଫା କରିବି ବୋଲି ସେ କହୁଛେ। ଦେଖୁନ୍ କେନ୍ତା ହଉଛେ ଯେ ଇଟା। ତୋର୍ ମଞ୍ଚଲି ଆଖିର୍ ଇସାରା, ୟାରା, ଚୁରେଇ ନେଲା ମୋର୍ ଝୁମୁରା ସାରା। ତୋର୍ ମଞ୍ଚଲି ଆଖିର୍ ଇସାରା, ଚୁରେଇ ନେଲା ମୋର୍ ଝୁମୁରା। ତତେ ଘାଏ ନାଇଁ ଦେଖିଲେ ଲାଳ ଗେଲ ନାଇଁ କଲେ ବାଉରା ବାଉରା ଲାଗେ ସୁନା ଫୁଲ ରେ। ଲେ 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 ବୋଲା, ଲେ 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 ବୋଲା। ମୁଲକି ହସି ତୋର୍ କରେ ପାଗଲ। ଭଲ୍ ବେଲେ ନିକେଁ ବହୁତ୍ ବଢ଼ିଆ ଖେଲ୍ସି, ଆର୍ ଟିକେ ବିର୍ଝି ଯାଇଛେ କାଣା ବେଲେ ସେ ପୁରା ଗୁହେର୍ ପକେଇ ଦେସି। ଦେଖୁନ୍ ଏବେ କେନ୍ତା ଖେଲୁଛେ। ତାର୍ ପେଟ୍ ଫୁଲ୍ ଥିଲେ ନା କିଛି ଦରକାର୍ ନି, ବଢ଼ିଆ ଖେଲସି। ବାକି ଟିକେ କେନା ଧରିଥିବା ଆଉ ଛଡ଼େଇ ଦେଲେ ନିକେଁ ବହୁତ୍ ମାନେ ଇଏ କରସି, କାନ୍ଦସି ବହୁତ୍, ଆଉ ମାନେ ଅଜବ୍ ଟାଇପ୍‌ର କାନ୍ଦସି ସେ। ଦେଖିଲେ ବି ଆଗରୁ ଟିକେ କେନ୍ତା ହଉଥିଲା, କେନ୍ତା କାନ୍ଦୁଥିଲା। ତ ଦେଖୁନ୍, ଫେର୍ ତାର୍ ଦେହ ଭଲ୍ ନି ଥିଲା, ତ ଇଟା ଔଷଧ ଅନା ହେଇଥିଲା। ତାକେ ନିକେଁ ବେଶୀ ଥଣ୍ଡା ହେସି, ସେ ଥଣ୍ଡାରେ ନିକେଁ ସକାଲୁ ଉଠି ଯାଏସି ଆଉ ଘରେ ଟୋଟାଲ୍ ରହେନି। ତାର୍ ବାପା ସାଙ୍ଗେ ବାହାରେ ଖାଲି ବୁଲୁଥିସନ୍ ଟୋଟାଲ୍। ତାର୍ ବାପା ନାଇଁ ତ ଟୋଟାଲ୍ ଭିତରେ ନି ରହେ, ସବୁବେଲେ ଖାଲି ବାହାରେ ବୁଲୁଥିସନ୍। ଆଉ ଦେଖିଥିବେ ବି ଆଗରୁ ନିକେଁ ଟିକେ ନଟଙ୍କି କରୁଛେ ଔଷଧ ଖାଇଲା ବେଲେ, କିନ୍ତୁ ଖାଇଦେବା। ବହୁତ ସହଜରେ ଔଷଧ ଖାଇଦେସି ସେ, ଅଲଗା ଛୁଆ ବାଗିର୍ ନି ସେ। ଆଉ ଯଦି ଔଷଧ ନି ଖାଇଲେ ନିକେଁ, ମୁଇଁ ମହୁ ରଖିଛେଁ, ମହୁ ଟିକେ ଆଗ ଖୁଏଇଦେସି, ହେଲେ ସେ ଖାଇନେସି ବଢ଼ିଆ କରି। ଆର୍ ନିକେଁ ଅଷୋ ଡବାଟା ଯେତେବେଲେ ଅଷୋ ଖୁଆଲେ ନିକେଁ ସେ ଅଷୋ ଡବାମାନେ ସବୁ ଖେଲସି। ଦେଖୁନ୍, ଇହାଦେ ଖେଲବା ହେଥିରେ ହାବଡ଼େ। ଇଟା ଛଡ଼େଇକରି ଯଦି ରଖିଦେଲେ ଏଥିରେ କାନ୍ଦ୍ବା, ହେଥିର୍ ଲାଗି ମୁଇଁ ଛାଡ଼ି ଦେଇଛେଁ ତାକେ ଖେଲବାର୍ ଲାଗି। ଖେଲି ସାରଲେ ଆପେ ରଖିଦେବା ସେ। ଦେଖୁନ୍ କେନ୍ତା ଖେଲୁଛେ ଏକ୍ଲା ହେଲେ ବି। ବହୁତ ଟାଇମ୍ ଖେଲସି, ବାକି ନିକେଁ ବାହାରେ ଟିକେ ଗଲେ ନିକେଁ ଇଟା ସେଟା ଦେଖଲେ ଟିକେ କେନ୍ କାଠି ବାଡ଼ି କାଁ କାଣା ମାନେ ଧରସି ଆଉ ବହୁତ ଜୋର୍ ଦୌଡ଼ସି ବାହାରେ। ଭିତରେ ହେଲେ କେଡ଼େ ସୁନ୍ଦର ଖେଲୁଥିସି। ଦେଖୁନ୍ କେତେ ଡେରି ହେଲାନ ଖେଲୁଛେ ଏନ୍ତା। କାଁ କାଣା ମାନେ କହୁଛେ ନିକେଁ। ବହୁତ ସୁନ୍ଦର କଥା କହେସି, ମାନେ ତାର୍ କଥା ମାନେ ଶୁନବାର୍ ଲାଗି ବହୁତ ବଢ଼ିଆ ଲାଗ୍ସି। ସେ ସବୁଟା କହି ବସଲାନ। ତ ଫ୍ରେଣ୍ଡସ୍, ଇଟା ଥିଲା ଆଜିର୍ ଭିଡ଼ିଓ। ତ ରହେଲି, ଦେଖା ହେମା ନେକ୍ସଟ ଭିଡ଼ିଓରେ। ଫେର୍ ବେବିକେ ନେଇକରି ଗୁଟେ ଫ୍ରେଶ୍ ଭିଡ଼ିଓରେ ପଲେଇ ଆସ୍ମୁ। ଆଉ ବାଏ ବାଏ।